ଆଜି ଏନ୍ତା କାଣା ହେସି ଯେ ପ୍ରିୟଙ୍କାକେ ଆର୍ ମତେ ଦୁଇଟା ବ୍ୟାଗ୍ ପ୍ୟାକ୍ କରିକରି ଧରିକରି ଯିବାର ପଡ଼ସି? ଆପଣମାନେ ତ ଜାନିଥିବେ, ଭାଉ ଜିନ୍ତିଆ ପାଖକେ ପଲେଇ ଆସଲାନ। ତ ମା ଘରକେ ଯିବାର ଲାଗି ପ୍ରିୟଙ୍କା ରେଡି ହେଇ ସାରଲେନ, ଆର୍ ଇଆଡ଼େ ବେଗ୍ ବି ରେଡି ହେଇ ସାରଲାନ। ଆମର ଆରାଧ୍ୟାର କଥା ଆର୍ କାଣା କହେମି, ମାମୁ ଘର ଯିମା ବେଲେ କାନ୍ଦୁଥିଲେ ବି ଚୁପ୍ ପଡ଼ିଦେସି। ମୋର୍ ଘୋଡ଼ା ଗାଡ଼ିରେ 380 ସ୍ପିଡରେ ବାହାରି ଯାଏସୁଁ ଆମେ ଚୂଡ଼ାପାଲିର ବ୍ରିଜ୍। ଆର୍ ଆଜିର ମୌସମର କଥା ଆର୍ କାଣା କହେମି, ଆପଣମାନେ ତ ଦେଖଲେ ଜାନି ପାରୁଥିବେ କେତେ ସୁନ୍ଦର ଲାଗୁଥିସି। ମା ଘର ଯିବାର ଚକ୍କରରେ ପ୍ରିୟଙ୍କା ସକାଲୁ କିଛି ନି ଖାଇଥାନ୍ ବେଲେ ବାଟେ ସିଙ୍ଗଡ଼ା ଦେଖସନ୍ ବେଲେ ମୁଇଁ ସିଙ୍ଗଡ଼ା ଖାଇମି ବୋଲସନ୍, ଆର୍ ଗୁଡ଼ିଆକେ ମତେ ଧରେଇ ଦେସନ୍। ହଡ୍ଡାଟାରର ଗେଡ଼ାମାଞ୍ଜି ଛକରୁ ମିଠା ସିଠା ଟିକେ ଘିନସୁଁ। ଗରମ ଲାଗୁଥିସି ବେଲେ କୋଲ୍ଡ ଡ୍ରିଙ୍କସ୍ ଟିକେ ଟିକେ ପିଇ କରି ରୋନିକା ଘରକେ ଆମେ ପଲେଇ ଆଏସୁଁ। କେତେ ଦିନୁ ଆମର୍ ଜୁଏଁ ଆସିଛନ୍ ବୋଲି ମାଜା ଦୁଇ ଗ୍ଲାସ୍ ଦେସନ୍। ଗୁଡ଼ିଆକେ ଆମର୍ ଯେନ୍ତା ଦେଖସନ୍ ଦିବ୍ୟା ଚାଚି ଆଉ ରୋନିକା, ଗେଲ ଟିକେ କରିଦେସନ୍। ସତ୍ କଥା ହୋ, ମା ଘର ବେଲେ ଯେନ୍ତା କଲେ ଗୁଟେ ଅଲଗା ପ୍ରକାରର ଉସତ୍ ରହୁଛେ, ଆର୍ ଇଆଡ଼ର ଭାତ୍ ତୁନ୍ ଆର୍ ଆଇଟମ୍ ଦେଖିକରି ମତେ ଭୋକ୍ ବି ଲାଗି ଯାଉଛେ। ଖାନା ପିନା ସାରିକରି ମୁଇଁ ଗୁଡ଼ିଆର ପାଖକେ ଆଏସି, ଆର୍ ଜନ୍ତି ସୁରମାର ଭଲ୍ ପାଇବାର ଦେଖିକରି ମୁଇଁ ଉସତ୍ ହେଇଯାଏସି। ରୋନିକା ଆମର୍ ରୁଷିଥିସି ବେଲେ 50 ଟଙ୍କିଆ ଚକୋଲେଟ୍ ଗୁଟେ ଦେଇକରି ମୁଇଁ ଭୁର୍ତାସି, ଗୁଡ଼ିଆକେ ବାଏ କହିକରି ଡାଇରେକ୍ଟ 380 ସ୍ପିଡରେ ଘରକେ ମୁଇଁ ପଲେଇ ଆଏସି।